ଶଙ୍କୁ ବି କରୋନା ହେବା। ହେନ୍ତେ ବି କାଁ ଫରକ୍ ପଡୁଛେ, ଆମେ ଇନ ରହୁଁ କି ସେନ? ସେନ ରହିଲେ ଟିକେ ଭଲସେ ହେଲେ ତ ରହେମା। ଅନମୁନସିଆ ଆଏ ତୁମେ ସଭେ, ସଭେ କେ ସଭେ ଅନମୁନସିଆ। ଆରେ କରୋନା ବାହାରଲା ଯେ କାଁ ହେଲା? ତ ଗାଁ ଛାଡ଼ିକରି ଆମେ ପଲେଇ ଯିମା? ଆଏଜ୍ ଟିକେ କରୋନା ହେଇଯାଇଛେ ବୋଲି ତୁମେ ଏତେ ଡରି ଯାଉଛ? ଆରେ କରୋନା ସାଙ୍ଗେ ଲଢ଼ମା, ଆରେ କରୋନାକେ ପୁରା ଦୂରକେ ଭଗାମା। ତୁମ୍ ପର୍ ବଉର୍ କୁଲୁ କେତେ ବକ୍ ବକ୍ ହଉଥିସି ଯେ। କରୋନା ପେସେଣ୍ଟ ମାନକର୍ ଧ୍ୟାନ ଦେବାର୍ ଲାଗି କୋଭିଡ ହସ୍ପିଟାଲ ଅଛି ପରେ ବୋ। ଓ ତୋର୍ କହବାର୍ ମାନେ ଆଶାବାଡ଼ିକେ କହିକରି ଆମେ ତାହାକୁ କୋଭିଡ ହସ୍ପିଟାଲକେ ପଠେଇନେମା। ଆର୍ ସେନ ସେମାନଙ୍କୁ ଭଲସେ ଯତନ ନେବେ ବୋଲି ଭାବୁଛୁ। ଆରେ ବେଡ଼ା, ସେନ ସେମାନଙ୍କୁ ପୋକ୍ ମାଛି ବାଇଲ୍ କରି ନଉଛନ୍। ମରିଗଲେ ତାକର୍ ମଲା ଲାଶ ବି ତୁଇ ପାଇ ନା ପାରୁ। ସଭେ ଆର୍ ଏନ୍ତା ଥିସନ୍ କାଁ ବୋ, କେତେଟା ମୋର୍ ବାଗି ଥିସନ୍, ଏନ୍ତା ମୋର୍ ବାଗି ମଜାକିଆ ବାଗିଟା। ହଁ, ମାନ୍ଲି ତୋର୍ ବାଗି ମଜାକିଆ ଥିସନ୍। ହେଲେ ସେନ୍କେ ଯାଇକରି ନା ମରନ୍, ଏଥିର୍ ଗ୍ୟାରେଣ୍ଟି କିଏ ନେବା କହ? କିଏ ନେବ? କିଏ ନେବ? ହାଁ? କିଏ ନେବ ଯେ ହେଲେ କହ ବୋ? ମୁଇଁ ନେମି ତୋର୍ ଗ୍ୟାରେଣ୍ଟି ବୋ, ମୁଇଁ। ତୁଇ କିଏ ଆରେ ବାବୁ? ମୁଇଁ କୋଭିଡ ହସ୍ପିଟାଲ ନ କାମ କରସି ବୋ। ତାକର୍ ଖାଇବାର୍, ହଗବାର୍, ଗାଧବାର୍, ସବୁ କଥା ମୁଇଁ ଜାନସି ବୋ, ସବୁ ମତେ ପଚରେଇ କରି ସବୁ କରସନ୍, ବୁଝଲ? ମୁଇଁ ଥିଲେ डरने का कोई बात नहीं, ବୁଝଲୁ? ଆରେ ଚୁପ୍, ତୁଇ ଯଦି ଥିଲୁ, ରୋଗୀମାନେ ହେନ୍ତି କାଁ ମରୁଥିଲେ ବୋ? ପୋକ୍ ମାଛି ବାଇଲ୍ କେନ୍ତା ମରୁଥିଲେ, ତୁଇ ଯଦି ଏତେ ଯତନ ନଉଥିଲୁ ବେଲେ? ଇତାର୍ କଥା କିଏ ବିଶ୍ୱାସ କରିବେ ପିଲେ? କିଏ ବିଶ୍ୱାସ ନା କରେ। ଇତାର୍ ଛଡ଼ା ଆର୍ କିଛି ବାଟ୍ ନାଇଁ ନ ଗୋ ଉର୍କୁଲ, ଯେନ୍ତି ହେଲେ ଆମକୁ କୋଭିଡ ହସ୍ପିଟାଲକେ ଯିବାର୍ କେ ପଡବା।